ୱାଓ, କେନ୍ତା ମସ୍ତ ହେଇଛେ ଆଜି ଆମର୍ ଚୁଡ଼ା ଭଜା। ଦେଖବାର୍ ଲାଗି ତ ଯେନ୍ତା ଦିଶୁ କି ନାଇଁ ଦିଶୁ, ଖାଏବାକେ ତ ପୁରା ଟେଷ୍ଟି ଟେଷ୍ଟି ହେଇଛେ। ଆର୍ କେତେ ଦିନ ନାଇଁ ଖାଇଥି, ମନ୍ କଲୁ ଏଥକା। କିରଣର ବାପା ଆନିଦେଲେ ମୋର୍ ଲାଗି ସିଙ୍ଗଡ଼ା ବରା, କଲେ କଲେ ଖାଏବୁ। ଛୁଆମାନେ ଆଇଲେ ମାଗି ନେସନ୍ ବେଲେ ଆଜ୍ କିହେ ନାଇନ, ତୁଇ ଖାଇଦେ ଏକଲା ବୋଲିକରି ମତେ କହେଲେ। ଠିକ୍ ଅଛେ ବୋଇଲି। ହ୍ୟାଲୋ ଫ୍ରେଣ୍ଡ, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। ମୁଇଁ ପୁଷ୍ପାଞ୍ଜଳି ସ୍ୱାଗତ କରୁଛେ ଆମର୍ ଚ୍ୟାନେଲ୍ ପୁଷ୍ପାଞ୍ଜଳି ସମ୍ବଲପୁରୀ ବ୍ଲଗ୍‌କେ। ଆମେ ତ ଭଲ୍ ଅଛୁ, ଆଶା କରୁଛୁଁ ଭଗବାନଙ୍କର ଦୟାନୁ ଆପଣମାନେ ବି ସଭେ ଭଲ୍ ଥିବେ। ଇଟା ସକାଲ ବେଲିଆ ଆରୁ ମୁଇଁ ଯାଉଛେ ଦୁକାନକେ, ଘିନି ଘିନି ଯାଉଛେ ବେଲେ କିନି କିଛି ନାଇନ ଘରେ। ଆର୍ ଛୁଆମାନକେ ବୋଇଲି କାଣା ନାସ୍ତା ବନାମା ରେ ବୋଇଲି ବେଲେ ଜାଣା କରୁଛ କର ବୋଇଲେ ବେଲେ ମୁଇଁ ଦୁକାନକେ ବେଲା ଯାଏସି ଘିନି ବୋଇଲି। ଆର୍ ଇଟା ମୁଇଁ ବାହାରିଛେ, କୁହୁଡ଼ି ଦେଖୁନ୍ କେତେ ଘୁଟ୍ ଘୁଟ୍ ହଉଛେ ଆମର୍ ଆଡ଼େ। ବୋଇଲେ କୁହୁଡ଼ି ଦିନେ ଦିନେ କରୁଛେ ଏନ୍ତା, ବାଦଲିଆ କୁହୁଡ଼ି ଏନ୍ତା କରୁଛେ। ଆର୍ ବେଲ୍ ବି ଉଦିଛେ ଦେଖୁନ୍, ଟିକେ ଟିକେ ବାଦଲିଆ ଦିଶଛେ ନାଇଁ, ବେଲେ ହେନ୍ତା ଦିଶଛେ ଏଟା। ବାଦଲ କରିଛେ। ଆର୍ ମୁଇଁ ଆନଲି ଚୁଡ଼ା, ଚୁଡ଼ା କିନି ଆନଲି, ଆର୍ ଇଟା ଭାଜ୍ମି ମୁଇଁ ଇହାନି ଚୁଡ଼ା। ଆର୍ କଢ଼େଇ ବସେଇ ଦେଇଛେ, ତେଲ୍ ତୁଲା ଟିକେ ଦେଇଦେସେ, ପ୍ରିୟାକେ ବେଲି ଚୁଡ଼ାକେ ଧୁଇ ଦେ ବେଲି, ପ୍ରିୟା ଧୁଇ କରି ରଖିଥିଲା। ଆରୁ ମୁଇଁ ଯାଇଥିନି ପାଏନ୍ ଆନି, ପାଏନ୍ ଆନି କରି ଆଇଲି, ଦୁଇ ଥର ଆନସି ପାଏନ୍ ସକାଲ ବେଲିଆ। ଦୁଇ ଥର ଆନଲେ କିନି ହେଇଯାଏସି ଦିନ ଭର୍, ତାର୍ ମାନେ ଦୁଇ ଜୁଡ଼ା ପାଏନ୍ ଆନଲେ 2 ଦିନ ଭର୍ ହେଇଯାଏସି। ଆରୁ ଯେନ୍ ଦିନ ଜହ ସରବା ବେଲେ ଆର୍ ଥରେ ଆନି ଆସିବି। ବାଲ୍ଟିନେ ଅଧେ ଆନଲେ ହେଇଯାଏସି। ବାକି କାଣା କି ବେଶୀ ପାଏନ୍ ଆମେ ବାଉଲିଟା ବ୍ୟବହାର୍ କରସୁଁ ନାଇଁ, ବାଉଲିର୍ ପାଏନ୍ ସବୁ ଧୁଆ ଧୁଇ ଇଟା ସେଟା ସବୁ କରସୁଁ ବେଲେ କିନି ଖାଲି ଖାଏବାର୍ ପିଇବାର୍ ଲାଗି ଟିକେ ପାଏନ୍ ଆନସୁଁ, ହେଥିଲାଗି ଦୁଇ ଥର ଆନସି। ଆରୁ ତାପରେ ସକାଲ ବେଲିଆ ବୋର୍ ଚଲାସନ୍ ବେଲେ ଯେତେ ବି ଟାଇମ୍ ବହରେଇ କରି ଆନବାକେ ପଡ଼ସି। ଆର୍ ସୁଲା ନିକେ ଆନି ଗଲେ ନାଇଁ ପାରେ, ମୁଇଁ ଟିକେ ଦୁରିଆ ହେସି ନି, ଚାଲବାକେ ଟିକେ ଜହ କଧରା ଲାଗ୍ସି ହେଥିଲାଗି। ଆର୍ ଇଟାକେ କିନି ଆଲୁ, ମଟର୍ ଚନା ଆରୁ ପାତଲ୍ ଘଟା, ଇଟା କଞ୍ଚା ମିର୍ଚା, ଏନ୍ତା କରି ଇଟା ଭାଜି ଦେଇଛେଁ। ଆର୍ ମୁଇଁ ବୋଇଲି ଆଜକା ପନିପରିବା ଦେଇକରି ବନାମା ରେ ବୋଲିକରି କହେଲି ବେଲେ ହଁ ବୋଇଲା ପ୍ରିୟା। ତାର୍ ମାନେ ସୁଜି ବନାବାର୍ ଥିଲା ମୋର୍ ମନ୍ ବେଲେ କିନି ନାଇଁ, ସୁଜି ଟିକେ ଅମିଲତା ବୋଲିକରି କହେଲି ବେଲେ ଠିକ୍ ଅଛେ, ଚୁଡ଼ା ଆନମି ବୋଇଲି ଆର୍ ଚୁଡ଼ା ଆନଲୁ। ଏଟା ଚୁଡ଼ାକେ ବନଉଛେଁ। ଭିଡ଼ିଓ ଭଲ୍ ଲାଗ୍ବା ଲାଇକ୍, ସେୟାର, ସବସ୍କ୍ରାଇବ୍ କରବେ। ଯେନ୍ମାନେ ବି ଚ୍ୟାନେଲ୍ ଥି ନୂଆ ଅଛନ୍, ସବସ୍କ୍ରାଇବ୍ ନାଇଁ କରି ସବସ୍କ୍ରାଇବ୍ କରବେ, ଆରୁ ଘଣ୍ଟି ବଟନ୍‌କେ ଦବାଇ ଦେବେ। ଆର୍ ଭିଡ଼ିଓଟା ଦେଖୁନ୍, କଣ୍ଟିନ୍ୟୁ କରୁନ୍, କାଣା କାଣା ଅଛି ଯେ ଜାନିପାରବେ ଆଗକେ। ଠିକ୍ ଟାଇମ୍‌କେ ଦେମି, ଦେମି ବୋଲୁଥିସି, ହେଲେ ପାରଲେ ତ ନାଇଁ ପାରବାର୍। ମୁଇଁ ବୋଇଲି କରି ବେଲେ କିନି ନାଇଁ ଦେଇ ପାରଲି ଠିକ୍ ଟାଇମ୍‌କେ ତାର୍ ମାନେ। ଆର୍ ମୁଇଁ ଟିକେ କଧରେନ୍ଟା। ଆର୍ ଏଭେ ଜହ କଧରା ଲାଗୁଛେ, ଆଗର୍ ଅପେକ୍ଷା ଏଭେ ଜହ ଟିକେ କଧରା ଲାଗଲାନ। ହେନ୍ତେ। ଆର୍ ଇଟା କିନି ସିଝଲାନ, ସିଝଲାନ ବେଲେ କିନି ତଥାପି ମୁଇଁ ଦେଇ ଦେଇଛେଁ ଇନ ଟିକେ ପାଏନ୍ ଅଛେ। ଆରୁ ଇଟା ହଲ୍ଦି ମସଲା ଦେଇ ଦେସି ଯେ ମସଲା ଥି ଟିକେ ସିଝଲେ ନିକେ ବଢ଼ିଆ ହେସି। ଆର୍ ହେଥି ସବୁ କିସମର୍ ମସଲା ଦେଇ ଦେଇଛେଁ, ମିର୍ଚା ଗୁଣ୍ଡ, ମସଲା ଗୁଣ୍ଡ, ହଲ୍ଦି ଗୁଣ୍ଡ, ନୁନ୍ ଗୁଣ୍ଡ, ଏନ୍ତା ଏନ୍ତା କରି ସବୁ ଦେଇ ଦେଇଛେଁ। ଆରୁ ଇନ ଦେଖିନି ଚୁଡ଼ା ଧୁଆ ହେଇଥିଲା, ସବୁକେ ଇହାଦେ ଦେଇଦେଲି, କେନ୍ତା ବଢ଼ିଆ ହେଇଛେ ଚୁଡ଼ା। ଆର୍ ଇଟା କେଜ୍କିଆ ପ୍ୟାକେଟ୍ ଚୁଡ଼ା ଏ, ବେଲେ କିନି ବଢ଼ିଆଟେ। ମୁଇଁ ନାଇଁ ଜାନି କେଜ୍କିଆ ପ୍ୟାକେଟ୍ ମିଲ୍ସି ବୋଲି, ସତ୍ କଥା ପଦେ କହି ଦଉଛେଁ। ମୁଇଁ ଘିନି ଗଲି ବେଲେ କିନି ବୁଲେ ଘନ କେଜ୍କିଆ ପ୍ୟାକେଟ୍ ଫାଡ଼ି ଇବା କାଣା ବେସନ୍ ଦଉଛନ୍ କେଁ ବୋଲଛେଁ। ନାଇଁ ଗୋ ଚୁଡ଼ା ଏ ବୋଲା କି, ହଁ, ହଁ, ଏନ୍ତାଟା ବି ଆସୁଛେ ବୋଲେ ମୁଇଁ ନାଇଁ ଜାନିଥିଲି ହେଲେ। ବସ୍ତା ବାଟେ ଚୁଡ଼ା ଆନସନ୍ ବୋଲିକରି ଜାନିଥିଲି, ବାକି କେଜ୍କିଆ ପ୍ୟାକେଟ୍ ବଢ଼ିଆ ଅଛେ, କାଣା ବାସ୍ନା ନାଇଁ ହେ, ବସ୍ତା ବାସ୍ନା ନାଇଁ ହେଲେ ଚୁଡ଼ାଟା କିନ୍ତୁ ବାସ୍ନା ହେଇଯାଏସି। ଆର୍ ଆମେ ଦୁକାନୁ ଖୁଲା ଚୁଡ଼ା ଘିନି ଆନୁଛୁଁ ସବୁବେଲେ, ବେଲେ ହେନ୍ତା ପ୍ୟାକେଟ୍ ଘିନି ଆନଲେ ଏତକର୍ ହେବା। ଆରୁ ଇଟା କିନି ଯଦି ସାଉଣ୍ଡ ଆସୁଛେ ବେଲେ କିନି ଟିକେ ମାଫ୍ କରବେ। କାଁ କରି ଆଜି ସରସ୍ୱତୀ ପୂଜା ଏ, ଆମର୍ ପଡ଼ାଥି ସରସ୍ୱତୀ ପୂଜା ହଉଛେ। ବେଲେ କିନି ଡେକ୍ ସେଟ୍ ବଜଉଛନ୍, ଆଗରୁ ବହୁତ ଉସତାନନ୍ତି କରୁଥିଲେ, ଇ ବର୍ଷ ନାଇଁ କରି ଟିକେ ଢିଲା। ତାର୍ ମାନେ ପିଲାମାନେ ବି ନାଇନ, ଆରୁ କାଁ କରି ପୂଜା ବନ୍ଦ କର୍ମା ବୋଲିକରି ପିଲାମାନେ ସୁଇଚ୍ ପୂଜା ଟିକିନି କରୁଛନ୍, ଯେଇଟା ବାଜୁଛେ। ଆରୁ ହେନ୍ତା। ଆର୍ ଚୁଡ଼ା ଭଜା ମୋର୍ ହେଲା ଦେଖୁନ୍, ଆର୍ କେନ୍ତା ହେଇଛେ ଯେ, ପୁରା ମସ୍ତ ହେଇଛେ, ଆରୁ ଖାଏବାକେ ବି ଭଲ୍ ଲାଗୁଥିଲା। କାଁ କରିକି ପନିପରିବା ଦେଇଥିଲି, ବାକି କିରଣ ମତେ ନାଇଁ ଖାଏବ ବେଲା, କାଁ କରି କହେମି, ଆଲୁ ଦେଇଥିନି। ନାଇଁ ଖାଏବ ଗୋ, ତମେ ବି ଖାଏବାକେ ଏନ୍ତାରେ ମନ୍ କରସ ଯେ ବେଲା। ଇବା ନାଇଁ ଖାଏଲେ କେନ୍ତା କର୍ମି ରେ, ମର୍ମି କେଁ ଭୁକେ ବୋଲିକରି କହେଲି ବେଲେ। ଆର୍ ଇ ମାସ କିନି କେଭେ ଛୁଟି ନାଇଁ ହେଲା। ସଣ୍ଡେ ଦିନେ, ଗଲା ଥର ସଣ୍ଡେ ଦିନେ ପଡ଼ଲା ସାଧାରଣତନ୍ତ୍ର ଦିବସ। ଆର୍ ଆଜି ସଣ୍ଡେ ଦିନେ ପଡ଼ଲା ସରସ୍ୱତୀ ପୂଜା। ମାନେ ମିନିଟେ ଘରେ ରହେମି ବେଲେ ବି ଫୁରସତ୍ ତାର୍ ମାନେ ନାଇଁ ମିଲଲା ଏଇଥର। କାମ୍ ହିଁ କାମ୍ ଏ। ଆର୍ କାମ୍ ତ ବାଧ୍ୟ କରବୁ ନାଇଁ। ଏନ୍ତା କାମ୍ ମାନେ ଯେ ବାଧ୍ୟ କରବାକେ ପଡ଼ବା। ଛୁଟି ବି ନେମି, ଏନ୍ତା କର୍ମି ବେଲେ ବି କରି ନାଇଁ ପାରୁ। ଏଟା କିନି ବନ୍ଧାକୋବି ଏ, ମୁଇଁ ତରକାରୀ ତାର୍ ମାନେ ସିଝେଇଛେଁ। ଇଟା କେଡ଼େ ଦୁଃଖର୍ କଥା ଏ, ଦେଖୁନ୍ ମୁଇଁ କହୁଛେଁ ଇହାଦେ। ବନ୍ଧାକୋବି କିନି ଆରୁ ଆଲୁ ଚନା ଏନ୍ତା କରି ସିଝେଇ ଦେଇଛେଁ। ଆରୁ ଇଟା କିନି ମୁଇଁ ରାନ୍ଧ୍ମି ବୋଲିକରି ଆନୁଥିଲି। ଆରୁ ମୋର୍ ପେଟେ କିନି ଲେଛେଇ ହେଇଗଲା ଯେ ପୁରା କେତେ ଟିକେ ପୁଡ଼ି ଯାଇଛେ କଢ଼େଇ, ତାର୍ ମାନେ ଧରିକରି ଆସୁଥିଲି ଯେ ମୋର୍ ପେଟେ ଲେଛେଇ ହେଇଗଲା ଯେ, ତାର୍ ମାନେ ପଛେ ଟିକେ ରାନ୍ଧ୍ମି ବୋଲିକରି ନାଇଁ ରାନ୍ଧିଥି, ବାକି ତ ଗରମ୍ ଥିଲା, ସେଟା ଘରେ ରଖିଦେଇଥିଲି। ଆର୍ ଧରିକରି ଫିର୍ ଆସୁଥିଲି ବେଲେ କିନି ମୋର୍ ପେଟେ ଲେଛେଇ ହେଲା ଯେ କେତେ ଟିକେ ପୁରା ଚକଡ଼େ ପୁଡ଼ି ଯାଇଛେ ପୁରା। ହେନ୍ତା ହେସି ଅଲହନେ ନାଇଁ ମୁଇଁ, ଇଆଡ଼ୁ ସିଆଡ଼ୁ, ସିଆଡ଼ୁ ସିଆଡ଼ୁ। ସାଙ୍ଗେ ସାଙ୍ଗେ କଲଗେଟ୍ ଟିକେ ଦେଇ ଦେଇଥିନି, ପାଏନ୍ ଟିକେ ଇଟା ଦେଇକରି ବେଲେ ତଥାପି ଫୁକା ଆସିଯାଇଛେ। ଆରୁ ମୋର୍ ଦିହେଁ କିନି ଟିକେ ରୋଚେଟା ଏଡ଼େ ହେଇଯାଏସି। ସୁର୍ଷୋ ଏଡ଼େଟା କିନି ପୁରା ମଟର୍ ଚନାନୁ ବି ଆର୍ ବଡ଼ ହେଇଯାଏସି। ଆରୁ ପଚା ଦିହେ ଘା ଦା ଟିକେ ଜଲ୍ଦି ହେସି ମୋର୍ ଦିହେଁ। ହେଥିର୍ ଜହ ଡରସି ମୁଇଁ। ଆରୁ ଏହାନି ସିଜନ୍ ଏ ଖଟା ଉଟା ବେଲେ କାଣା ଖଟା ଖାଉଛୁ? ପାତଲ୍ ଘଟା ତ ଆଏଜ୍ କାଲ୍ ଜହ ନାଇଁ ଖାଏବାର୍। ସେ ବେଲେ ଏନ୍ତା ଖଟା କରି କରି ଡୋଲି ଡୋଲି ଖାଇ ଦଉଥିଲୁ, ବାକି ଏବେ ତ ନାଇଁ ଖାଏବାର୍ ନ। ଗୁଟେ ଦୁଇଟା ହେନ୍ତା ଖାଉଛୁ। ଆରେ ହାଇ ରେ ବାରେ, ନାଇଁ କହେନ କେତେ ହାଇ ଆସୁଛେ ଯେ। ଏଟା କିନି ମସଲାକେ ଭାଜିଦେଲି। ଆରୁ ବନ୍ଧାକୋବି ଗୁଆ ଯେନ୍ଟା ସିଝା ହେଲା, ଏଟାକେ ଲଗେଇଦେମି ଆର୍ ରାନ୍ଧିଦେମି। ଇଟା ଥିଲା ଶନିବାର ଦିନର ଭିଡ଼ିଓ ଥିଲା। ଶନିବାର ଦିନ ବେଲେ କିନି ସନ୍ଧ୍ୟା ଦିନ ଭିଡ଼ିଓ କରସି ତ ଶନିବାର ଆଗର୍ ଦିନ ଏକା ଭିଡ଼ିଓ ଦେସି, ବାକି ନାଇଁ କରିପାରି ମୁଇଁ, ରାତି ଝୁମରା ଲାଗଲା। ଆର୍ ଇହାଦେ କିନି ଏଭେର୍ କଥା ମୁଇଁ କହିଦଉଛେଁ, ଜହ ଲେଟ୍ ନାଇଟ୍ ତକ୍ ମୁଇଁ ନାଇଁ ଚେତବାର୍। ଆରୁ 8 ବଜେ ତକ୍ ଖୁଆ ପିଆ ସରିଗଲେ ନିକେ 9, 9:30କେ ଡାଁ କରିଦେସି। ଆରୁ 3 ବଜେନୁ ଝୁମରା ଛାଡ଼ିଯିବା, 2:30 ବଜେନୁ, 3 ବଜେନୁ ଚେତିଥା। ବାକି ବଢ଼େ ପର୍ ଶୁଇବ କି ନି, ବଢ଼େ ପର୍ ଉଠବ, ଠିକ୍ ଏ, ଦେହ ଭଲ୍ ରହେସି। ବେଲେ ଚାଲି ଚୁଲା ଯାଉଥିଲୁ ଆଗରୁ ଯେ, ଏବେ ଚାଲି ନାଇଁ ଯିବା। ଚାଲି ଚୁଲା ଗଲେ କିନି ଭଲ୍ ଲାଗତା, ବାକି ନାଇଁ ଯିବା ନ ଚାଲି ଚୁଲା। ଯିମା ବୋଲି ଟୁକେଲ୍ ମାନକେ କହେଲେ ଯାଇ ହେତା। ଆରୁ ଇଟା ବନ୍ଧାକୋବି ଶସ୍ତା ହେଲାନ ନେ, ବନ୍ଧା ବାଇଗନ୍। ବେଲେ ଇଟା ମୁଇଁ 10 ଟଙ୍କାକେ ଗୁଟେ ଆନିଥିଲି, ଫାଲେ ରାନ୍ଧିଛେଁ, ଫାଲେ ବନ୍ଧା ଅଛେ ତାରି। ବାକି କିନି ଇହାନି ଖାଏବାକେ ମନ୍ ନାଇଁ ଲାଗେ ବନ୍ଧା। ସଭେ ଜାନୁଛ, ସଭେ ଜାନୁଛ, ଦେଖ, ଏତକର୍ କିନି ବନ୍ଧାକୋବି ମିଠା ଲାଗ୍ବା। ତାର୍ ମାନେ କିଛି ଖାଏବାକେ ମନ୍ ହିଁ ନାଇଁ ଲାଗେ, ହେନ୍ତା। ତଥାପି ଖାଏମା ପନିପରିବା, ସିଜନ୍ ଥି ପନିପରିବା ନାଇଁ ଖାଏଲେ ହେବା କେଁ? ବିଲ୍ ବୁଡ଼ଲାନ ସବୁଆଡ଼େ। ଏଟା ସିଧା ବିଲ୍ ବୁଡ଼େ, ବିଲ୍ ବୁଡ଼ି, ନେ ବୁଡ଼େ, ବୁଡ଼େ, ନେ ବୁଡ଼େ ହେଲାନ। ଆର୍ ମୁଇଁ କିନି କୁନ୍ଦ୍ରୁ ତୁଲମି କଥା କହୁଛେଁ, ବିଲ୍ ବୁଡ଼େ ନେ ବୁଡ଼େ ହେଲା ବେଲେ ମୁଇଁ ତୁଲମି ଇହାଦେ କୁନ୍ଦ୍ରୁ। କୁନ୍ଦ୍ରୁ ଆର୍ ଭାଜ୍ମି। କେନ୍ତା ଫଲିଛେ ଦେଖୁନ୍। କୁନ୍ଦ୍ରୁ ଫଲିଛେ, ତୁଲସି ଆର୍ ଭାଜ୍ମି। ମୋର୍ ଏକ୍ଲା ଲାଗି ଭଜନି ତ ହେବା ବଲିକରି ମୁଇଁ ଇଟା କୁନ୍ଦ୍ରୁକେ ତୁଲୁଛେଁ। ଆର୍ ଖରା ମାସେ ଫଲଲେ କିନି ଅଏନ୍ ହେସି। ମାନେ ମୋର୍ ଲାଗି ଭଜନି ତ ହେବା। ଖାଏବାକେ ବି କିନି କଞ୍ଚା ତୁନ୍ ଶାଗ୍ ଖରା ମାସେ ଯଦି ହେଲା ବେଲେ କିନି ମନ୍ ଲାଗ୍ସି। ଆରୁ ଏତ୍କି ତୁଲିଛେଁ, ଆର୍ ଉପରେ ଅଛେ, ବେଲେ କିନି ସକାଲ୍ ବେଲିଆ ତୁଲିକରି ମିଶିକରି ଭାଜି ଭୁଜା ଦେମି ବଲଛେଁ। ଆଉ ଆଜିକା କିନି ଦିନ ଭର୍ ଲାଇନ୍ ନାଇଁ ଥାଇ ଆମର ଏନୁ। ପୁରା ଦିନ ଭର୍ ବିଲକୁଲ ନାଇଁ ଥାଇ, ବେଲେ କିନି ଇଟା ଲୁଗାପଟା ମୁଇଁ ଆହାନି ପୁରା ବିଲ୍ ବୁଡ଼ାକେ ଲାଇନ୍ ଆଏଲା କିନି ପାଲ୍ଟି ପୁଲ୍ଟାକେ ରଖିଦେଇଥିଲି। ବେଲେ ପାଏନ୍ ଘିଚି ଘିଚି, ଘିଚି ଘିଚି କାଚବାକେ ଟିକେ ଗଧା ଲାଗି ବସଲା ବେଲେ କିନି ନାଇଁ ଘିଚି। ଆରୁ ଇହାଦେ କାଚିଛେଁ। ନାକ୍ ଘରି ଫୁଟସି ବସ। ଶୁଖେଇ ଦେଇଛେଁ ହେଟା। ଏଟା ନାକ୍ ଉପରେ ରଖ, ଭାଜି। ଚାକର ଶୁଖେଇଛେଁ ହେଟା। କେତେବେଲେ ଶୁଖବା ଯେ କିଏ ଜାନିଛେ, ନାଇଁ ହେଲେ ନାଇଁ ଘିଚୁନ। ଆରୁ ନନି ବଲଛେ ଆଗୁ ମା ମୋର୍ ନାକେ ବ୍ଲଡ୍ ବାହାରୁଛେ ଗୋ ବଲଛେ। ଆନ୍ ଦେଖମା କାଁ ହେଲେ ଯେ ବଏଲି ଯେ ନାକ୍ ଘରି ଫାଟିଥିଲେ ବି ବ୍ଲଡ୍ ବାହାରସି। ହେନ୍ତା ବଲସନ୍ ନି ଆଗର୍ ଲୋକମାନେ। ବାକି ଦେଖୁନ୍, ଆଗର୍ ପୁରୁଣା ଲୋକମାନେ କାଁ କରୁଥିଲେ କହେମି, ନାକ୍ ଘରି, ନାକ ତାର୍ ମାନେ ଗରମ୍ ନୁ ବ୍ଲଡ୍ ବାହାରସି। ବଡି ଟିକେ ଗରମ୍ ହେଇଗଲା, ନାଇଁ ଗାଧଲ ନାଇଁ କାଚଲ ବେଲେ କିନି ବ୍ଲଡ୍ ବାହାରି ଯାଏସି। କମନ୍ ଟା ବଲ ତ, ନାଇଁ ହେଲେ ତ ବଡ଼ ବଡ଼ ବେମାର୍ ବି ଅଛେ। ବାକି ସେଟାକେ କାଁ ବଲବେ, ଆଗର୍ ଲୋକମାନେ ଖର୍ସି ଶୁଙ୍ଘି ନେବେ, ନାଇଁ ବାହାରବା ଜୀବାଣୁ କୀଟାଣୁ। ଆଜକାଲ୍ ଆର୍ ହେନ୍ତା କେହି ନାଇଁ କରବେ ନ। ତାର୍ ମାନେ ଆରୁ ଜହ ଅସୁବିଧା ହେଲେ ସାଙ୍ଗେ ସାଙ୍ଗେ ଡକ୍ଟର୍ ପାସ୍କେ ଯିବାର୍ କଥା, ଆର୍ ବେଶୀ କିଛି କଥା ନାଇଁ। ବାକି ସେ ବେଲେ ହେନ୍ତା କରୁଥିଲେ, ମୁଇଁ ତ ଜାନିଛେଁ ଖର୍ସି ଟିକେ ଶୁଙ୍ଘିନେ, ମତେ ବି ଶୁଙ୍ଘେଇଛନ୍ କେତେ ଥର୍ ଯେ ବନ୍ଦ ହେଇଯିବା ବୋଲିକରି ହେନ୍ତା ବଲସନ୍। ଏଟା ମୁଇଁ ରାତି ଇଟା ବରି ବାଇଗନ୍ ପାତଲ୍ଘଟା ରାନ୍ଧ୍ମି, ହେଥିଲାଗି ପାତଲ୍ଘଟା କାଟୁଛେଁ, ନନିକେ ବଏଲି ଆନ୍ ତ ଗୋଛି ଆନ୍ ବେଟି ଆନ୍ ବଏଲି। ଆରୁ ଏବେ ମୁଇଁ ବଡ଼ା କଧରେ ନେଲିନ ଆଗର୍ ଅପେକ୍ଷା। ସତେ। କେଥିନି କେଥି କଧରେ ନଉଛେ। ବେଶୀ କଧରିଆ ହେବାଟା ବି ଠିକ୍ ନାଇଁ ସେ। ଆରୁ ଇହାଦେ ରାନ୍ଧମି, କେନ୍ତା କରି ରାନ୍ଧୁଛେଁ ଯେ ଦେଖୁନ୍, ଆର୍ କମେଣ୍ଟ କରି କରି କହେବେ। ରାନ୍ଧି ଜାନୁଛେଁ ନି, ଆର୍ ବରି ବାଇଗନ୍ ପାତଲ୍ ଘଟା କିନି ମୁଇଁ ସାନ୍ ଥିଲା ବେଲେ ଖାଇଛେଁ, ଆରୁ ଏଭେ ମୁଇଁ ନାଇଁ ରାନ୍ଧବାର୍ ବେଲେ ତ କେନୁ ଖାଏବି। ବାକି ମୋର୍ ମା ରାନ୍ଧି ଆଗରୁ, ମୋର୍ ବାଇ ରାନ୍ଧି ଯେ ଖାଉଁ, ବାକି ଏଭେ ନାଇଁ ରାନ୍ଧବାର୍ ନାଇଁ ମାନେ। ବେଲେ ମୁଇଁ ରାନ୍ଧତି କିନି? ଏଛା ତ ବଏଲି ବରି ବାଇଗନ୍ ପାତଲ୍ ଘଟା ରାନ୍ଧବାରେ। ତାର୍ ବାପାକେ ବଏଲି, "ହୋ ଗୋ, କାଏଁ ତୁ ରାନ୍ଧମା ଗୋ, ଇମାନେ ନାଇଁ ଖାନ୍" ବଏଲି ଯେ, ତାର୍ ବାପା ବଏଲେ, "ଯେନ୍ଟା ପନିପରିବା ଅଛେ ହେଟାକେ ରାନ୍ଧ। ଆରୁ ଇମାନେ ନାଇଁ ଖାନ୍ ବୋଲି କରି କାଏଁ ତୁନ୍ ଶାଗ୍ ନାଇଁ ରାନ୍ଧମୁ ଆରୁ ଶୁଖ ଶୁଖଉଥିମୁ ଆରୁ ଖାଲି ଦୁସରା ଦୁସରା ରାନ୍ଧମୁ?" ବଏଲେ। ଠିକ୍ କହେଲ ଗୋ ବଏଲି। ଆରୁ କିନି ବରି ବାଇଗନ୍ ପାତଲ୍ ଘଟାକେ ରାନ୍ଧମି ବଏଲି, କିରନ୍ ବାକି ନାଇଁ ଖାଏ। ଆରୁ ଦାଏଲ୍ଟା ରନ୍ଧା ହେଇଛେ ବଲେ ତ, ଦାଏଲ୍ ଥି କିରନ୍ ଖାଏବା ନ। ଆର୍ ବେଲା ତୁନ୍ ବି ଅଛେ, କାଲି ବନ୍ଧାକୋବି ତରକାରୀ ରନ୍ଧା ହେଇଥିଲା। ବେଲେ ସେଟା ଅଛେ, ହେତି ଖାଇଦେବା ନ କରି କରି ଆସିନି ଆମେ ଏଇଟା ବରି ବାଇଗନ୍ ପାତଲ୍ ଘଟା ରାନ୍ଧମୁ ଆର୍ ଖାଏମୁ। ଏଇଟା ରାନ୍ଧି ଜାନିଛେଁ ଟିକେ ଦେଖ। ଆରୁ ବାଇଗନ୍ ପାତଲ୍ ଘଟା ଟିକେ ସନ୍ତୁଲି ଦେଇଛେଁ। ଆରୁ ଏଥି ମୁଇଁ ବାଟିଛେଁ, ସୁରଷୋ ବେସର ବାଟିଛେଁ। ସୁରଷୋ ବେସର ଦେଲେ କିନି ଅନ୍ ହେବା। ବାଇଗନ୍ ଯେହେତୁ ନିକେ ଆର୍ ବରି ବି ସୁରଷୋ ବେସର ଦେବାକେ ପଡ଼ବା। ଯେ ପାତଲ୍ ଖଟା କିନି ଦୁଇଟା ଲଗେଇଥିନି, କିଛି ଖଟା କରୁଥିଲା ବୁଆ। ଆର୍ ଭଲ୍ ଲାଗୁଥିଲା, ନାହେଲେ ତୁନ୍ଟା ଭଲ୍ ଲାଗୁଥିଲା, ବାକି ଖଟାଟା କିନି ବେଶୀ କରୁଥିଲା। ଆର୍ ବରି ଲଗେଇନେଲି, ଆର୍ ଦୁଇଟା ବରି କାଁ କରି ଉଞ୍ଚିଲି, ଫିର୍ କାଁ କରି ଉଞ୍ଚିଲ ବେଲେ କିନି, ବାବୁ ବରି ନାଇଁ ଖାଏ ବେଲେ କିନି, ତାର୍ ଲାଗି ଦୁଇଟା ରଖିନେଇଥିଲେ, ଭାଜଲାଟା କିନି ଚାବି ଚାବି ସେ ଖାଏସି। ଆର୍ ତୁନ ଖାଇବ ନାହିଁ, ରାନ୍ଧଲା ତୁନ, ସେ ବରି ତୁନ କିଛି ନାଇଁ ଖାଏ, ଖାଲି ଚାବି ଚାବି ହେଟା ଖାଏବା ଭାତ। ରଖିଦେଇଛେ, ବାକି ଭାତ ନାଇଁ ଖାଇ, ସେ ଭାତ ନାଇଁ ଖାଇ। କାଣା କଲା ନା, ସ୍କୁଲ୍ ନ ହେଇ ସେମାନେ ଯାଇଥିଲେ ସଜା ପୂଜା ଯେ ସରସ୍ୱତୀ ପୂଜା ନାଇଁ କାଲିକା, ଆଜିକା ତାର୍ ମାନେ ବେଲେ କିନି ସଜା ପୂଜା କରବାର୍ ଲାଗି ସେ ନାଇଁ ଖାଇ, ଆରୁ ସ୍କୁଲ୍ ନ ହେଲେ ତାକର୍ ପଲେଇ ଖାଇ ଖୁଆ କରି ଆଏଲା ରାତି ବେଲେ ସେ ଭାତ ବି ରହେଲା। ଆରୁ ଇଟା ମୁଇଁ ମସଲା ଟିକେ ଲଗେଇଦେଲି, ଆରୁ ଜାର୍କେ ବି ଧୁଇଦେଲି। ଜାର୍ ନାଇଁ ଧୁଇଲେ ପାଏନ୍ ଟିକେ ନାଇଁ ଦେଲେ ହେଲେ ସିଝବା କେଁ। ହେଲା କିନି ଯେ ଟିକେ ଦେଖୁନ୍। ତୁନ୍ କେନ୍ତା ହେଇଛେ ଆର୍ ମତେ ଟିକେ କୁହି। ଏ ବୁଆରେ। ଦେଖୁନ୍, ମସ୍ତ ହେଇଛେ, ବାକି ଡକୁଛେ। ହେ ଘରେ କିଛି ନାଇଁ ଲାଗୁଛି। ଆମେ ହେ ଘରେ ତ ପୂଜା କରୁଛୁଁ। ପ୍ରିୟାକେ ବୋଇଲି, "ଦିଦି, ଝୁଲକେ ଅଟେଇ ଦେଲୁ ରେ?" ବୋଇଲି, "ହଁ ମା, ଅଟି ଗଲା" ବୋଲିକରି କହେଲା। ଟିକେ ଝୁଲ କିନି ବୋଲିକରି କହୁଥିଲି, ନାଇଁ ଠିକ୍ ଅଛି ଗୋ, ଲଟର ପଟର ହେଇଛି। ହେ ଘର୍ ନାଇଁ କି ଆମେ କହୁଥିଲା, ବାକି ବହୁତ ବଢ଼ିଆ ଲାଗୁଥିଲା ତୁନ୍। ବୁଢ଼ୀ ଶୁଇସି ଘର୍, ବନ୍ଧା। ଟେଷ୍ଟ ଲାଗୁଥିଲା ଖାଇବାକେ। ତାର୍ ମାନେ ଆମର ଗଁଲି ଗାଁ ନାଇଁ, ହେଥିରେ। ଆର୍ ଏଟା କିରଣ ବାପା ଆନଲେ ପକଡ଼ିଟା, ଆସଲେ ଇହାଦେ। ବେଲେ କିନି ପକଡ଼ିଟା ଆନିଛନ୍ ଯେ, ଦେଲେ ଏଇଟା। ମୁଇଁ ବୋଇଲି, ଏଇ, ଗିନା ଗୁଟେ ଆନତରେ ନନି ବୋଲିକରି କହିଲି ବେଲେ କିନି, ନନି ଆନିଥିଲା ଗିନା, ଆର୍ ମୁଇଁ ବୋଇଲି ବାଟର ଘାଟରଟା ଟିକେ ଛୁଆମାନେ ନାଇଁ ଖାନା ଆଗଲି ବୋଲିକରି କହିଲି ବେଲେ, ଏଇଟା ମୁଇଁ ଏକଲା। ହଁ, ତୁଇ ଖା ବୋଲିକରି କହେଲା ବାଲା ମତେ ପ୍ରିୟା। ତୁଇ ଖା, ଛୁଆମାନେ ନାଇଁ ଖାନ୍ ବଲାକେ, ଏଇଟା ଖଟେ କିନି ମୁଇଁ ଢିଲୁଛେ ତାର୍ ମାନେ ବୁଚକା। ଆରୁ ଚାଉଲ୍ ବରା ଆର୍ ପକଡ଼ି ଦୁଇଟା ଇନେ ଅଛେ। ମୁଇଁ ବୋଇଲି କିରନ୍କେ ଯୁଡ଼େ ରଖିଦେମା ରେ ବୋଲିକରି କହିଲି ଯେ, ହଁ, ରଖିଦେ ବୋଇଲେ। ଆରୁ ସଭେ ଦୁଇ ଦୁଇଟା, ଦୁଇ ଦୁଇଟା ହେଟା ମାଇପିଲା ଖାଏଲୁ। ତାର୍ ବାପାକେ ଯୁଡ଼େ ଦେଲି, କିରନ୍ ଖାଏଲା, ମୁଇଁ କିରନ୍କେ ନାଇଁ ଦେଇନ, ସରି, କିରନ୍କେ ରଖି ଦେଇଥିଲୁ, ବାକି ସେ ନାଇଁ ଖାଏଲା ବେଲେ ନାଇଁ ରଖି, ଆର୍ ଆମେ ମାଇପିଲା ଦୁଇ ମା ଝି ଖାଏଲୁ, ଆରୁ ହେ ବରି ବାଇଗନ୍ ତୁନ୍ ବହରେ କରି ଫେର୍ ଖାଇ। ଇଟା ପହେଲା ଖାଏବାର୍ ଟାଇମ୍।